ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ଆଉ ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ କି ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି, ଆଉ ଆମେ ବି ଭଲ୍ ଅଛୁଁ। ଇଟା ଭିଡିଓରେ ଆପଣମାନେ ସମସ୍ତେ ଦେଖିପାରୁଥିବେ। ଆଉ ଇଟା ରାକ୍ଷୀ ପୁନି ଦିନର ଭିଡିଓ ଥିଲା, ଆଉ ଇଟା ମୁଇଁ ରାକ୍ଷୀ ବାନ୍ଧୁଥିଲି। ଆଉ ଇଟା ଏ ଦିନ ରାକ୍ଷୀ ପୁନି ଦିନ ଲାଷ୍ଟ ସୋମବାର ବି ଥିଲା, ଆଉ ମୋକ୍ସିତର ବାର୍ଥଡେ ବି ଏ ଦିନ ଅଗଷ୍ଟ 19 ତାରିଖ ଏ ଦିନ ପଡ଼ିଥିଲା। ବାକି ତିଥି ହିସାବରେ ତାର ଜନ୍ମଦିନ ତ ମାନେ କି ଜନ୍ମାଷ୍ଟମୀ ଦିନ, ନନ୍ଦ ଉତ୍ସବ ଦିନ ହେଇଥିଲା ଅଷ୍ଟମୀ ତିଥିରେ। ବାକି ଡେଟ୍ ହିସାବରେ ତ ମାନେ 19 ତାରିଖ ଏଥର ପଡୁଥିଲା ରାକ୍ଷୀ ପୁନି। ତ ଇଟା ମତେ ମନ୍ଦିର ଯାଇ ନି ଚଲୁଥିଲା, ତ ମୁଇଁ ଇଟା ମୁଡ୍ ମୁଡା ସଫା କରିଦେଇଥିଲି ସକାଲୁ। ଆଉ ଦେଖୁନ୍, ଇଟା ଫୁଲ୍ ମୁଇଁ ଅନି କହିଥିଲି, କାଏଁ କି ଇନ ଫୁଲ୍ ଟିକେ ପାଖେ ମିଲସି, ମନ୍ଦିରେ ଏକା ମିଲସି। ତ ଇଟା ଆମର ଇନର ଏକା ରହେସନ୍ ପାଖେ, ଜଣେକେ କହିଥିଲି, ତ ସେ ଇଟା ଫୁଲ୍ ଆନି ଦେଇଥିଲେ। ତ ଇଟା ଦେଖୁନ୍, ମୁଇଁ ଇଟା ଆମର ଇନ ରହେସନ୍ ଦୁଇଟା ଭାଇ, ତ ଇଟା ତାହାକୁ ବାନ୍ଧୁଥିଲି। ଆଉ ଇଟା ସେ ଡ୍ୟୁଟି ଯିମି କହିଲେ 11 ବଜେ, ତ ଜଲ୍ଦି ଇଟା ମୁଇଁ ତାହାକୁ ବାନ୍ଧି ଦଉଥିଲି। ଆଉ ଇ ଦିନ ସମସ୍ତେ ମାନେ କି ଭଦ୍ରାକାଲ, ଭଦ୍ରାକାଲ ବୋଲିକିରି କହୁଥିଲେ। ଆଉ ସମସ୍ତେ ଇଆଡ଼େ ବି ଦିଲ୍ଲୀରେ 1:30 ବଜେ ପରେ ଏନ୍ତା ରାକ୍ଷୀ ବାନ୍ଧମୁ କହୁଥିଲେ। ଆମର ଓଡ଼ିଶାରେ ବି ବଲାଙ୍ଗୀର ଆଡ଼େ ବି ମାନେ କି 1:30 ବଜେ ପରେ ବାନ୍ଧମୁ ବୋଲିକିରି କହୁଥିଲେ। ମୁଇଁ ଭିଡିଓ ମାନେ ବି ବହୁତଟେ ଦେଖିଥିଲି ଏନ୍ତା। ତ ଦେଖୁନ୍, ମାନେ ଭଦ୍ରାକାଲରେ ରାକ୍ଷୀ ବାନ୍ଧିଲେ କାଣା ହେସି ବୋଲିକିରି ମାନେ ମୁଇଁ ଶୁନବାର୍, ମାନେ ଭିଡିଓ ମାନେ ଯାହା ମୁଇଁ ଦେଖିଥିଲି କି ସୂର୍ପନଖା ବାନ୍ଧିଥିଲା ରାବଣକେ, ତାର ଭାଇକେ, ତ ସେଥିର୍ଲାଗି ତ୍ରେତୟା ଯୁଗେ, ସେଥିର୍ଲାଗି ଭଦ୍ରାକାଲରେ ରାକ୍ଷୀ ବାନ୍ଧିଥିଲା ବୋଲିକିରି ରାବଣ ତାର ମାନେ ମରି ଯାଇଥିଲା, ମାନେ ଏନ୍ତା କହୁଥିଲେ, ମାନେ ଏନ୍ତା ଭିଡିଓ ମାନଙ୍କୁ ଯାହା ମୁଇଁ ମାନେ ଦେଖିଲି। ବାକି ଦେଖୁନ୍, ହେନ୍ତା କିଛି ବି ନି ସେ। ରାବଣ ତାର ଅନ୍ୟାୟ, ଅଧର୍ମ, ଅତ୍ୟାଚାର ଯାହା ବି କରିଥିଲା, ତାର ପାପ କାମର ଲାଗି ଏକା ସେ ମରିଥିଲା। ଭଦ୍ରାକାଲରେ ରାକ୍ଷୀ ବାନ୍ଧି ହେଇଥିଲା ବୋଲିକିରି ନି ମରିଥାଇ। ତ ହେନ୍ତା ବହୁତ ସାରା ମାନେ ଜ୍ୟୋତିଷ ମାନେ ବି ଅଧା କହୁଥିଲେ, ବାକି କେନ୍ସି ବି ପୁରାଣରେ ହେନ୍ତା ଲେଖା ନି ହେଇ କି ହେଥିର୍ଲାଗି ମାନେ ରାବଣ ମରିଥିଲା ବୋଲିକିରି, ଭଦ୍ରାକାଲରେ ରାକ୍ଷୀ ବାନ୍ଧିଥିଲା ସୂର୍ପନଖା ବୋଲିକିରି। ହେନ୍ତା ସବୁ ବେକାର କଥା ମାନେ ଏ। 2 ବରଷ ଆଗରୁ ତ, ଇଟା 2 ବରଷ ହେଲାନ ଖାଲି ଭଦ୍ରାକାଲ, ଭଦ୍ରାକାଲ ବୋଲିକିରି କହୁଛନ୍ ସମସ୍ତେ। ଆଉ ଭଦ୍ରାକାଲରେ ନି ବାନ୍ଧନ୍ ରାକ୍ଷୀ ବୋଲିକିରି। ଆଗରୁ 2 ବରଷ ଆଗରୁ ତ ହେନ୍ତା କିଛି ବି ନି ଥାଇ, କେନ୍ସି ଭଦ୍ରାକାଲ କେଭେ ବି ନି ପଡୁଥାଇ। ଆଉ ଇ ଗଲା ବର୍ଷ ଇଟା ମାନେ ନୂଆ ନୂଆ ଜିନିଷ ମାନେ ସେ ନାଟକ କଲା, ଏନ୍ତା ସବୁ ମାନେ ନ୍ୟୁଜ୍ ଫ୍ୟୁଜ୍ ଯେତେ ମୋବାଇଲ ଫୋବାଇଲ ମାନକୁ ଏନ୍ତା ସବୁ ବାହାରୁଛେ। ସେ ରିଙ୍କୁକେ ବାନ୍ଧି ସାରିଲା ପରେ ତାପରେ ଇଟା ଆଉ ଗୁଟେ ଭାଇକେ ଇଟା ବାନ୍ଧୁଥିଲି ଆମର ହିଆଡ଼ର ଏକା, ଇତାକର୍ ନାଁ ବଳରାମ ଏ। ଆଉ ଇନ ମକ୍ସିତ କହୁଥିଲା ଉଲୁ ଉଲୁ କରବ କେଁ ବୋଲିକିରି ଇଟା ମୁଇଁ ହୁଲାହୁଲି ଦଉଥିଲି ଦେଖୁନ୍। କଥା ନି ମାନଲେ ଫୁଲ୍ ଚାମ୍ପା। ଏ ଦେଖ, ଚନ୍ଦନ, ଚନ୍ଦନ ମଖୁଛେ ଦେ। ବସ୍, ବସ୍, ବସ୍। ବସ୍। ଇଟା ଖାଇବ ପରେ। ଇଟା ପରେ ଖାଇବ। ଇଟା ମିଠା ଖାଇବ ପରେ। ଚଟିଆ ସବୁ ଜାନୁଛୁ ନା? ନା, ନି ଜାନବାର ବୋଲି ମାନେ ନି। इधर देखिए। उनको बोलिए। ठीक। ऐसे ही उठाओ। ମୁଇଁ ରାକ୍ଷୀ ବାନ୍ଧି ସାରିଲା ପରେ ତାପରେ ଇଟା ମକ୍ସିତ ଦେଖୁନ୍ ରାକ୍ଷୀ ବାନ୍ଧୁଛେ। ଆଉ ଇଟା ଆମର ଇନ ଏକା ପାଖେ ରହେସନ୍, ପାୟଲ କହେସନ୍, ଆଉ ଦିଦି ଦିଦି କହୁଥିସି ନ। ଆଉ ଇଟା ମାନେ ଖେଲବାର୍ ଲାଗି ଆଏସନ୍, ତ ସେ କହଲା ଏଟା ଏନ୍ତା ମାନେ ମୁଇଁ ବାନ୍ଧି ସାରିଲା ପରେ ସେ ଏଟା ଭିଡିଓ ବନେଇ ଦଉଥିଲା। ତ ମୁଇଁ କହିଲି କି ମକ୍ସିତକେ ରାକ୍ଷୀ ବାନ୍ଧବୁ କାଏଁ କହିଲି ବେଲେ ଏଟା ହଁ କହଲା, ଆଉ ଯେ ଏଇଟା ବାନ୍ଧି ଦଉଛେ, ଆଉ ସେ ଦେଖୁନ୍ ଦେଖଉଛେ କେନ୍ତା। ତାପରେ ଯେ ସିନ୍ଦୁର ମାଖବାର୍ ଲାଗି ତ ବିଲକୁଲ ବି ନାଇଁ କହେସି, ଡରସି। ବାକି କେନ୍ତାରେ ମଖେ ମୁଖା ଦେଲାକେ ହଁ କହେଲା। ଆଉ ପାୟଲ ଦିଦିକେ ଗିଫ୍ଟ ଗୁଟେ ଦେଇଦେବୁ କହେଲାକେ ଗିଫ୍ଟ ହେଟା ମାନେ ଦେମି କହିକିରି ତାହାକେ ଧରେଇ ଦେଇଥିଲି ଯେ ପେପର ଥି ଚିରିକିରି ହେଟା ତଲେ ପକେଇ ଦେଇଛେ। ଆଉ ଇନ ଏଇଟା ଦେଖୁନ୍, ମିଠା ଖୁଆଲାକେ କେନ୍ତା ଖାଇ ଯାଉଛେ। ଆଉ ଜୁହାର କରିକିରି ମୁଡ଼ିଆ ମାରୁଥିଲା ଇନ, ଏଇଟା କହୁଥିଲି ତାହାକେ ଯେ। ଆଉ ଆମେ ତ ଦେଖୁନ୍ ଏକା ଭଦ୍ରାକାଲରେ ଏକା ରାକ୍ଷୀ ବାନ୍ଧିଛୁଁ। ତ ମୋର୍ ହିସାବେ ଦେଖୁନ୍, ଆପଣମାନେ ଭଗବାନଙ୍କର ଉପରେ ବିଶ୍ୱାସ ରଖିକିରି ରାକ୍ଷୀ ବାନ୍ଧବେ, ରାକ୍ଷୀ ପୂର୍ଣ୍ଣିମା ଦିନ ସାରା ଏକା ଶୁଭ ଥିସି। ତ ଆମେ ବାନ୍ଧିଛୁଁ ଏନ୍ତା ଭଦ୍ରାକାଲରେ, ଆର୍ ଆଗକେ ବି ଏନ୍ତା ବାନ୍ଧୁଥିମୁ। ଖାଲି ଭଗବାନଙ୍କର ଉପରେ ବିଶ୍ୱାସ ରହବାର କଥା ମୋର୍ ହିସାବେ। ତ ଦେଖୁନ୍, ସବୁ ଶୁଭ ଏକା ହେବା। ଏଇଟା ଗିଫ୍ଟ ଦଉଥିଲା ଦେଖୁନ୍, ତ ଗିଫ୍ଟ ଇଟା ନିଅ ଦିଦି କହୁଥିଲା। ଏଇନ ମୁଇଁ ରନ୍ଧା ବଢ଼ା ସାରି ଦେଇଥିଲି ନ, କାଏଁ କି ଲାଷ୍ଟ ସୋମବାର ଥିଲା, ବିନା ପିଆଜ ଲେସୁନର ଅରୁଆ ଭାତ କରିଥିଲି, ଦାଇଲ କରିଥିଲି, ଆଉ ଆଲୁ ପୋଟଲକେ ଭାଜି ଦେଇଥିଲି, ଆଉ ପାତଲଘଣ୍ଟା ଖଟା ଟିକେ କରିଦେଇଥିଲି। ଆଉ ଇନ ଇଟାକେ ବି ମୁଇଁ ଗୁଧେ ଗୁଧା ଦେଇଥିଲି ନ। ଏଇଟା ଦେଖୁନ୍, ଖାଇବାର୍ ଲାଗି ଏଇଟା ନିଜେ ଖାଇମି କହୁଛେ। ଆଉ ଆଲୁକେ ବେଟିକିରି, ଆଲୁରେ ଭାତ ଲାଗି ଯାଇଛେ ବେଲେ ଏଇଟା ଝାଡୁଥିଲା ଏଇଟା। ମତେ ଦିଏ, ନିଜେ ହାତେ ଖାଇମି କହେସି, ଆଉ ଯେ ସବୁଆଡେ ବିଛି ବୁଛା ଦେସି। ବେଲେ ହେଥିଲାଗି ମୁଇଁ ପହଲାରୁ ତାହାକେ ଖୁଏଇ ଦେସି, ଆଉ ଲାଷ୍ଟ ଟିକେ ଟିକେ ଥିସି, ଆଉ ତୁଇ ନିଜେ ଖା କହେସି। ତ ଏଇଟା ଦେଖୁନ୍, ଖେଲି ଖେଲି ଏଇଟା ଖାଉଥିଲା। ଆଉ ଏଇଟା ଖାଇ ସାରିଲା ପରେ ତାପରେ ଶ୍ଲୋକ ମାନେ କେନ୍ତା କହୁଛେ ଯେ ଦେଖିବେ ଆପଣମାନେ। ଓମ୍। ତ୍ରୟମ୍ବକಂ। ତ୍ରୟମ୍ବକଂ। ଯଜାମହେ। ଯଜାମହେ। ସୁଗନ୍ଧିଂ। ସୁଗନ୍ଧିଂ। ପୁଷ୍ଟିବର୍ଦ୍ଧନମ୍। ପୁଷ୍ଟିବର୍ଦ୍ଧନम्। ଉର୍ବାରୁକମିବ। ଉର୍ବାରୁକମିବ। ବନ୍ଧନାନ୍। ବନ୍ଧନାନ୍। ମୃତ୍ୟୁର୍ମୋକ୍ଷୀ। ମୋକ୍ଷୀ। ୟମାମୃତାତ୍। ୟମାମୃତାତ୍। ଭେରି ଗୁଡ୍ ବେଟା। ଆଉ ବକ୍ରତୁଣ୍ଡ ଟିକେ କହମା। ବକ୍ରତୁଣ୍ଡ। ମହାକାୟ। ମହାକାୟ। ସୂର୍ଯ୍ୟକୋଟି। ସୂର୍ଯ୍ୟକୋଟି। ସମପ୍ରଭା। ସମପ୍ରଭା। ନିର୍ବିଘ୍ନଂ। ନିର୍ବିଘ୍ନଂ। କୁରୁ ମେ ଦେବ। କୁରୁ ମେ ଦେବ। କହ ବେଟା। ଓହୋ, ନାଇଁ ଖୁଲି ହେବାର କେ, ଦେଖୁ। ଦେଖୁ, କେନ୍ତା ନି ଖୁଲି ହେବାର ଇଟା? ଖୁଲି ପାରବା ଯେ। ଖୁଲି ପାରବା। ଆଉ ଥରେ କହମା, ହେ ବେଟା। ବକ୍ରତୁଣ୍ଡ। ନାଇଁ ହେବା? ଦିଅ, ମୁଇଁ ଖୁଲିଦେମି। ଆର୍ ଗୁଟେ ଲଗ ନାଇଁ ନା, ବଡ଼ କରି ଲଗ, ଏନ୍ତେ ଲଗ, ଏନ୍ତେ ଲଗ। ହଁ, ବଡ଼ କରି ଲଗ। ଆଉ ବକ୍ରତୁଣ୍ଡ ଟିକେ କହିଦିଅ। ବକ୍ରତୁଣ୍ଡ। ମହାକାୟ। ମହାକାୟ। ସୂର୍ଯ୍ୟକୋଟି। ସମପ୍ରଭା। କହିଦିଅ ବେଟା। ନିର୍ବିଘ୍ନଂ କୁରୁ ମେ ଦେବ। ସର୍ବକାର୍ଯ୍ୟ ସୁସର୍ବଦା। ଭେରି ଗୁଡ୍ ବେଟା। ହଁ, ଏବେ ଓଁ ଭୂର୍ଭୁବଃ ସ୍ୱାହା ଟିକେ କହମା। ଓଁ କହିଦିଅ ଟିକେ। ଇ ବା, ହେନ୍ତା କରସନ୍ କେ? ନାଇଁ କରନ୍ ବେଟା ହେନ୍ତା। ଖାଇକିରି ହେଟା ଟିକେ ଖେଲଲା, ଆଉ ଚିଡ଼ଚିଡ଼ ହେଇଯାଇଥିଲେ ହେନ୍ତା କରସି, ହେଟା ଫିକା ଫୁକି କରସି। ତ ହେଟା ଦେଖୁନ୍, ତାହାକେ ମୁଇଁ ଶୁଏଇ ଦେଇଥିଲି, ସେ ଶୁଇ ପଡ଼ିଥିଲା। ଆଉ ଶୁଇଲା ପରେ ତାପରେ ଏଟା ମୁଇଁ ଖାଉଛେଁ। ଦେଖୁନ୍, ଭାତ, ଆଲୁ ପୋଟଲ ଭଜା, ଦାଇଲ ତରକାରୀ କରିଦେଇଥିଲି, ଅରୁଆ ଭାତ। ତ ମୁଇଁ ବି ଖାଇ ଦେଇଥିଲି। ଖାଇ ପିଇକିରି ସନ୍ଧ୍ୟାରେ ଆମେ ଫେର୍ ବାର୍ଥଡେ ପାର୍ଟିର ଲାଗି ସବୁ ରେଡ଼ି କରିଥିଲୁ, ସେଟା ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖିବେ। ରହିଲି ଫେର୍।